Hello everyone, welcome to our channel Maths Beginning. ଆମେ ପୂର୍ବ ଭିଡିଓରେ ପଢ଼ିଥିନା ସ୍କୋୟାର ରୁଟ୍ ବିଷୟରେ। ଆଜି ଆମେ ଏଇ ଭିଡିଓରେ ପଢ଼ମା କ୍ୟୁବ୍ ରୁଟ୍ ବିଷୟରେ। ଆପଣମାନକେ ଏଇ ସାଇଡ୍ରେ କିଛି ଚାର୍ଟଟେ ବନା ହେଇଥିବାଟା ଦେଖାଯାଉଥିବା, ଯେନ୍ଟା କି ନା 1ର କ୍ୟୁବ୍ 1, ତାର ୟୁନିଟ୍ ଡିଜିଟ୍ ବେଲେ ଏକକ ଘର 1 ହଉଛେ। ହେନ୍ତା 2ର ୟୁନିଟ୍ ଡିଜିଟ୍ 8 ହେବା, 3ର ୟୁନିଟ୍ ଡିଜିଟ୍ 7 ହେବା, ହେନ୍ତା 4ର, ହେନ୍ତା ସବୁ ଇନା କିଛି ଗୁଟେ ଲେଖା ହେଇଛେ। ଇନା ଦେଖୁନ୍, ୟୁନିଟ୍ ଡିଜିଟ୍ ନୋ ଚେଞ୍ଜ, ବେଲେ ଡିଜିଟ୍ଟା ଚେଞ୍ଜ ନି ହୁଏ, ଏକକ ଘର ଚେଞ୍ଜ ନି ହୁଏ। 1ର 1 ଏକା ରହେବା, 4ର 4 ରହେବା। ଦେଖୁନ୍, 4ର ଇନା 4 ଏକା ଅଛେ, ଯେହେତୁ 64 ହେଲା, ୟୁନିଟ୍ ଡିଜିଟ୍ ବେଲେ ଏକକ ଘର 4। ହେନ୍ତା 5ର 5, ଇନା ଦେଖୁନ୍, 5ର 125 ବେଲେ ଇନା 5 ହଉଛେ। ହେନ୍ତା 6ର 6, 9ର 9। ୟୁନିଟ୍ ଡିଜିଟ୍ ଚେଞ୍ଜ ବେଲେ ୟୁନିଟ୍ ଡିଜିଟ୍ ଚେଞ୍ଜ ହେଇଯିବା, ଏକକ ଘର ବଦଲି ଯିବା। ଯେନ୍ତା କି 2ର ଏକକ ଘର ଇନେ 8 ହେଇଯାଉଛେ, 2ର ଇନେ 8 ହେଇଯାଉଛେ ବେଲେ ଇନେ 8 ହେବା, 2ର 8 ହେବା। ହେନ୍ତା ଇନେ 3ର 27 ହଉଛେ, ୟୁନିଟ୍ ଡିଜିଟ୍ 7 ହେଇଯିବା, ହେନ୍ତା 3ର 7 ହେଇଯିବା। 8ର ଥିଲେ 2, 7ର ଥିଲେ 3। ଇନେ ଦେଖୁନ୍, 8ର ଥିଲେ ଇନେ 2, 7ର ଇନେ 3। ତ ଇଟାକେ ଆମେ କେନ୍ତା କରି ୟୁଜ୍ କର୍ମା ଯେ ଏକ୍ଜାମ୍ପଲ୍ରୁ ବୁଝମା। ଯେନ୍ତା କି ଆପଣମାନକେ ଦିଆହେଇଛେ 1728ର କ୍ୟୁବ୍ ରୁଟ୍ ବାହାର କରୁନ୍ ବୋଲିକରି। ତ ଆପଣ କାଁ କରବେ, ଇନେ ତିନ୍ ତିନ୍ଟା ସଂଖ୍ୟାକେ ପେୟାର କରବେ। ଯେହେତୁ ଇଟା କ୍ୟୁବ୍ ରୁଟ୍ ଏ ବେଲେ ତିନ୍ଟା ସଂଖ୍ୟା, ଆମେ ସ୍କୋୟାର ରୁଟ୍ରେ କାଣା ଦୁଇଟା ସଂଖ୍ୟା ପେୟାର କରୁଥିନା। ତ ଇନେ ଦେଖୁନ୍, ଇନେ ୟୁନିଟ୍ ଡିଜିଟ୍କେ ଦେଖବେ, ଇଟା 8 ଅଛେ। ତ କାଁ କରବେ, ଇନେ ଦେଖୁନ୍, ୟୁନିଟ୍ ଡିଜିଟ୍ ଚେଞ୍ଜ ବାଲା ଇଟା 8 ଅଛେ ବେଲେ ୟୁନିଟ୍ ଡିଜିଟ୍ କେତେ ହେବାର କଥା? ଇନେ 2 ହେବାର କଥା। ଆଉ ଯେନ୍ଟା ବଚିଗଲା, କେନ୍ଟା ପରଫେକ୍ଟ କ୍ୟୁବ୍ରେ ଅଛେ? ଦେଖୁନ୍, 1ର ପରଫେକ୍ଟ କ୍ୟୁବ୍ 1 ଏକା, ବେଲେ ଇନେ 1 ଏକା ଆନ୍ସର ହେଇଯିବା। ତ 12 ହଉଛେ 1728ର କ୍ୟୁବ୍ ରୁଟ୍। ହେନ୍ତା ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା ଏଟାକେ। ଇଟା ଦେଖୁନ୍, ଏଟାକେ ବି ପେୟାର କରବେ ତିନ୍ ତିନ୍ଟା ସଂଖ୍ୟାରେ। ଇନେ 7 ଅଛେ, 7 ଅଛେ ବେଲେ କାଣା ହେବା? ଇଟା ଚେଞ୍ଜ ବାଲା ଏ, 7 ଅଛେ ବେଲେ ଇନେ 3 ହେବା। ତ ୟୁନିଟ୍ ଡିଜିଟ୍ ଇନେ 3 ହେଇଯିବା। ଆଉ ଇନେ 12କେ ଦେଖୁନ୍, ଇନେ ଅଛେ, ତ ଇଟା କାଁ କରବେ, ଇତାର ପାଖାପାଖି କେନ୍ଟା କ୍ୟୁବ୍ରେ ଅଛେ ଦେଖବେ, ଯେନ୍ତା କି 2ର କ୍ୟୁବ୍ 8 ଆର୍ 3ର କ୍ୟୁବ୍ 27, ଯେନ୍ଟା ବଡ଼ ହେଇଛେ, ଆମେ କାଁ କର୍ମା, ଛୋଟଟା ନେମା। ତ ଇନେ 2ର କ୍ୟୁବ୍ ଯେନ୍ଟା 8 ବାଲା ନେମା ବେଲେ ଇଟା ହେଇଯିବା 23, 23ଟା ହେଇଯିବା ଇତାର କ୍ୟୁବ୍ ରୁଟ୍। ତ ଆସୁନ୍ ଇହାଦେ ଆମେ ଆଉ ଟିକେ ଟିକେ ବଡ଼ ବଡ଼ ସଂଖ୍ୟାର କ୍ୟୁବ୍ ରୁଟ୍ କେନ୍ତା କରି ବାହାର କର୍ମା। ତ ଆପଣମାନେ କାଁ କରବେ, ଇ ସଂଖ୍ୟାର ପେୟାର ବନାବେ ଆଉ ଇନର ୟୁନିଟ୍ ଡିଜିଟ୍କେ ଦେଖବେ ସବୁବେଲେ। ତ ୟୁନିଟ୍ ଡିଜିଟ୍ରେ ଦେଖବେ ଯେ ଇନେ ୟୁନିଟ୍ ଡିଜିଟ୍ ଚେଞ୍ଜ ବାଲା ଅଛେ କି ନୋ ଚେଞ୍ଜ ବାଲା ଅଛେ। ଇନେ 5ଟା ନୋ ଚେଞ୍ଜ ବାଲା ଏ, ତ ଇନେ 5କେ 5 ହେଇଯିବା। ଆଉ ଇନେ ଯେନ୍ ବି ସଂଖ୍ୟା ଥିବା, ଇଟା କେନ୍ ପରଫେକ୍ଟ କ୍ୟୁବ୍ରେ ଆସୁଛେ ପାଖାପାଖି ସେଟା ଦେଖବେ। ଯେନ୍ତା କି 6ରେ ଆସୁଛେ 216 ଆଉ 7ରେ 343। ସବୁବେଲେ ଆପଣ କାଁ କରବେ, ଛୋଟ ବାଲା କ୍ୟୁବ୍ ନେବେ, ଯେନ୍ଟା କି 65 ହେଇଯିବା ଇନେ ଆନ୍ସର। ହେନ୍ତା ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ନେମା, ଯେନ୍ତା କି ଇଟା, ଇତାର ବି ହେନ୍ତା କରବେ, ପେୟାର କରବେ, ଆଉ ଇନର ୟୁନିଟ୍ ଡିଜିଟ୍କେ ଦେଖବେ। ୟୁନିଟ୍ ଡିଜିଟ୍ ଦେଖବେ ଯେ 4ଟା ନୋ ଚେଞ୍ଜ ବାଲା, ତ 4କେ 4 ଏକା ରହେବା। ଆଉ ଇନେ ଯେନ୍ ବି ସଂଖ୍ୟା ଅଛେ, କେନ୍ ପରଫେକ୍ଟ କ୍ୟୁବ୍ର ପାଖାପାଖି ଆସୁଛେ 830ଟା, ଗୁଟେ 9ର କ୍ୟୁବ୍ ଯେନ୍ଟା 729 ଆର୍ ଗୁଟେ 10ର 1000। ତ ଇତାର ଭିତରେ କେନେ ଗୁଟେ ଆସବା, ଆପଣମାନେ ସବୁବେଲେ ଛୋଟଟାକେ ନେବେ, ଯେନ୍ଟା କି 9 ହେଇଯିବା, 94ଟା ହେଇଯିବା ଇତାର ଆନ୍ସର। ଯଦି ଆପଣମାନକେ ଆମର ପଢ଼ାବାରଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଉ ଆପଣମାନକେ କିଛି ବି ଡାଉଟ୍ ଅଛେ ବେଲେ ଆମର କମେଣ୍ଟ ସେକ୍ସନ୍ ଅନ୍ ଥିବା, ଆପଣମାନେ କମେଣ୍ଟ କରବେ। ଆଉ ଯଦି ଆପଣମାନେ ଆମର ପୁରୁଣା ଭିଡିଓ ନି ଦେଖି, ଯେନ୍ଟା କି ସ୍କୋୟାର ରୁଟ୍ ବାଲା, ହେଟା ବି ଆପଣମାନେ ଡିସ୍କ୍ରିପସନ୍ରେ ଲିଙ୍କ୍ ଦିଆ ହେଇଥିବା, ଆପଣମାନେ ଯାଇକରି ଦେଖିପାରବେ। Thank you everyone.